ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲକେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆର୍ ଏହେଦେ କିନି ଦାଇଲ ଟିକେ ବସେଇ ଦେଲିନ, ଭାତ ଟିକେ ବସେଇ ଦେଇଛେଁ, ଚାଉଲ ଲଗେଇ ଦେଲିନ ତାର ମାନେ। ଆରୁ ଖରା ତ ଯେନ୍ ଖରା ହଉଛେ, ପ୍ରବଳରୁ ପ୍ରବଳ ଖରା ହଉଛେ। ଏଇ ବର୍ଷ ଟିକେ ବହୁତ ବଢିଗଲା ବାଗି ଲାଗୁଛେ କି ଆମକୁ ହେନ୍ତା ଲାଗୁଛେ। ବର୍ଷା ଦିନେ ବର୍ଷା ହଉଛେ, ଖରା ଦିନେ ଖରା ହଉଛେ, ଶୀତ ଦିନେ ଶୀତ ହଉଛେ, ତ ଆମର ତ ବଲବାର ଏକା ଅଛେ। ବାକି କିନି ଅନ୍ୟ ବର୍ଷରୁ ଏ ବର୍ଷ ବହୁତ ବହୁତ ଗରମ ହଉଛେ। ଆର୍ ଦୁଇ ବାପ ପୁଅ ଯିବେ ବାଗି ଲାଗୁଛେ, ମୁଇଁ ତ ନି ଯାଏ ବୋଲି କହିଦେଇଛେଁ। ଆର୍ ଦୁଇ ବାପ ପୁଅ ଯିବେ ସୋନପୁର। ମତେ ଚାଲ୍ ଟିକେ ହସ୍ପିଟାଲରୁ ଦେଖେଇକିରି ପଲେଇ ଆଇବୁ ବୋଲଛନ୍। ବେଲେ ମୁଇଁ କିନି ଯିମି ବେଲେ ସିଆଡୁ ସୋନପୁର ଯିବେ ଆଇବେ, ତାରୁ ଏନ୍ତା ଦଶା କାମରେ ଯାଉଛନ୍। ଦଶା କାମରେ ନାଇଁ ଯେ, ଗଙ୍ଗା ଶ୍ରାଦ୍ଧ କରିଥିଲେ କିନି ସେମାନେ ନେଇଗଲେ ଅସ୍ଥିକେ, ବେଲେ ସେଥିର୍ କାମରେ ଯାଉଛନ୍। ଯେନ୍ତା କଲେ ଖାନା ପିନା ଡେରି ହେସିନ, ଆର୍ ସିଆଡୁ କେତେବେଲେ ଆଇବେ କେତେବେଲେ ନାଇଁ ଯେ କିଏ ଜାନିଛେ। ଆର୍ ଡକ୍ଟର ହେନ୍ତା କରି ଖୁଲିକରି ବସିଥିବା କାଁ ବୋଇଲି, ନାଇଁ ବୋଇଲି। ଆର୍ ମତେ ବଲାଙ୍ଗୀରେ ନି ହେଲେ ରହିଯିବୁ ବୋଇଲେ ଯେ ମୁଇଁ ନାଇଁ ବୋଇଲି, ସେମାନେ ତ ବଲାଙ୍ଗୀରେ ଅଛନ୍ ତ। ଆରୁ ମୁଇଁ ନି ଯାଏ ବୋଇଲି ଆର୍ କହିଲି। ବାକି ମୁଇଁ କେନ୍ତା କରମି ଯେ କିଏ ଜାନୁ, ମୋର୍ ବାପା ଚାଲ୍ ଚାଲ୍ ବୋଲି ଲାଗିଛନ୍। ତ ଦୁଇ ବାପ ଯାଇପାରନ୍, ମୁଇଁ ବି ଲାଷ୍ଟ ଲାଷ୍ଟ ବେଲକେ ବାହାରି ପଡ୍ସି। ବାକି ଏଥର ଟିକେ ବି ଯିବାର ଇଚ୍ଛା ନାଇଁ ଲାଗ୍ବାର୍। ସେନ ମୋର୍ ମାମା ଗୁଟେକେ ଦେଖବାର୍ ଲାଗି ବହୁତ ଇଚ୍ଛା ଲାଗ୍ସି କିନି, ବହୁତ ପୁରାତନ ହେଇଗଲେନ। ଆର୍ ସେମାନେ ଏତେ ଆଗ୍ରହ ହେସନ୍, ଏତେ ଆଗ୍ରହ ହେସନ୍ ଯେ ନି କୁହନି। କାଁ କର୍ମା ଆରୁ, ହେନ୍ତା ବେଲେ ବି ନି ହଉଛେ, ଯେନ୍ ଖରା ହଉଛେ ମୁହଁକେ ମୁହଁ ବାହାରି ନି ହେବାର୍। ବାକି ଏକରେ ଯେ ଖରାରେ ବାହାରି ନି ହେବା, ଆର୍ ଦୁଇରେ ଯେ କିନି ସେମାନେ ବି ବହୁତଟେ କହିଛନ୍। ବାକି ମୋର୍ BP ବାହାରି ଯାଉଛି କିନି, ମୁଇଁ ସେଥିର୍ଲାଗି ବୋଲିକରି ଡରି ମତେ। ଦାଇଲ୍ ସିଟି ମାରଲାନ। ଆର୍ ମୁଇଁ କିନି ହେଥିର୍ଲାଗି ବୋଲେ BP ଲାଗି ବୋଲେ ଡରି ଯାଉଛେଁ। ମୋର୍ ଥାଇରଏଡ୍, BP ସବୁ ଅଛେ। ଆରୁ ସବୁଥିରୁ ବଡ୍ ବେମାର୍ ତ ହଉଛେ BP। BP ଯଦି ଅଛେ ଯାର୍, BP ଟିକେ ହେଲା ଯାହାକେ ବେଲେ ଆର୍ ତାହାକେ ଏତକର୍ ଥର୍ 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 ଥର୍। ଆର୍ ମୋର୍ ଥାଇରଏଡ୍ ଲାଗି ବି ମୋର୍ ଦିହି ମୁଡ୍ ଥରି ଯାସି, ଅଣ୍ଟାରୁ ତଲକେ କିନି ଥର୍ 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 ଲାଗି ଯାସି। ଯଦି ନି ଖାଇମି ଟିକେ କି ନି ପିଇମି ଟିକେ ବେଲେ କିନି ବହୁତେ। 8-10 ଦିନ ହେଲାନ ଗୁରସ୍ ବାଲା ନି ଆସେ, ଆଜି ଆନିଦେଇଛେ ଗୁରସ୍। ଆମର୍ ଛନ୍ଦା ବାହାରି ପଡଲା, ରେଡି ହେଇଗଲା ଦୁକାନକେ ଯିବାର୍ ଲାଗି। ଆର୍ ସେମାନେ ନି ଆଏବାର୍ ତେ କେନ୍ତା କରବେ ଯେ କିଏ ଜାନ। ଆରୁ ଝୁନୁଆ ଦାଇଲ୍ ହେଲେ ହି ସାରତାନ। ବସେଇ ଦେଇଛେଁ ଦାଇଲ୍କେ ଆର୍ ସିଟି ମାରୁଛେ, ଆର୍ ମୁଇଁ ଏନେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତିନିଟା ସିଟି ମାରିଛେ, ଆର୍ ଚାର୍ ପାଞ୍ଚଟା ଦେଲେ ଯେ ଘରର୍ ଦାଇଲ୍ କିନି ଭଲ୍ ଭାବେ ଟିକେ ଭାଜି ହେଇଯାଇଛେ ବେଲା ବେଲକେ ମାରୁଛେ ନ ସିଟି। ସେଥିର୍ଲାଗି ବସେଇ ଦେଇଛେଁ ଅଚିନ୍ତା, ଭାତ୍ ବି ବଇଛେ ତାର୍ ଆପେ। ଆରୁ କିନି ମୋର୍ ବାପା ତ ନି ରହନ୍ ବେଲେ ମୁଇଁ ଦହି ବାଇଗଣ ଟିକେ କରିଦେମି ବୋଲଛେଁ, ବେସାର୍ ଟିକେ। ନାଇଁ, ଏତେ ବେଲୁ ଆପଣମାନଙ୍କୁ ନି କହେ, ମୁଇଁ କାଣା କରମି ଯେ କିନି ଏମାନଙ୍କୁ ଫେର୍ ପଚରାମି ତାହେଲେ, ତାର୍ପରେ ଯେ କାଣା ରାନ୍ଧମି ଯେ ଆପଣମାନଙ୍କୁ କହେମି। ଆର୍ ସବୁଦିନେ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି, ଇଟା ରାନ୍ଧମି, ସେଟା ରାନ୍ଧମି ବୋଲିକରି। ଆର୍ ସବୁଦିନେ କିନି ଗୁନ୍ଦଲି ଯାଏସି। ହେଥିର୍ଲାଗି ଆଗତରିଆ ନି କହେ ବୋଲସି, ଆର୍ ଫେର୍ ବାହାରି ଯାଏସି ଟୁଣୁ। ଆରୁ କିନି ମେନ୍ ଜିନିଷ୍ ତ ହେଇଗଲାନ ଦାଏଲ୍ ଆର୍ ଭାତ୍। ଆରୁ ବଡ଼ି ଦୁରା ଛାନି ଦେଇଥିଲି ବେଲେ ସେଟା ଅଛେ। କାଲି ରାତିରେ ଛାନି ଦେଇଥିନୁ ବେଲେ ସେଟା ଅଛେ, ବଡ଼ି ଅଛେ, ପାତଲଘଣ୍ଟା ଭାଜଲାଟା ଅଛେ, ମୁଇଁ ଫ୍ରିଜ୍ ଭିତରେ ଭରି ଦେଇଛେଁ। ବାକି ତଣ୍ଟି ଛେର୍ ଛେର୍ ହଉଛେ ଯେ, ଡକ୍ଟର କହିଦେଇଥିଲେ ଥାଇରଏଡ୍ ଲାଗି ହେନ୍ତା ହେସି ବୋଲି ବେଲେ ଡରି ବି ମରୁଛେଁ, ଆର୍ ଇଆଡୁ ଯିବାର୍ ଲାଗି ବି କଧରା ଲାଗୁଛେ। ଆର୍ ଆପଣମାନଙ୍କୁ ତ କହିଲି, BPଟା ହଉଛେ କିନି ପୁରା ମାରାତ୍ମକ ରୋଗ। କାଣା କାଣା କରମି, କାଣା କାଣା ନାଇଁ ଯେ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ମୁଇଁ ହେଥିର୍ଲାଗି ଏକା କିନି ଏମାନଙ୍କୁ ସବୁବେଲେ କହେସିଁ, ମତେ ସବୁଥିରୁ ବଡ୍ ବେମାର୍ ହେଇଛେ ବୋଲସିଁ। ଆର୍ BPଟା କାଁ ହେସି କହୁନ୍ ତ, ଯଦି ବଢିଗଲା ବେଲେ କିନି, ମୁଡ୍ ଏନ୍ତା ହିସାବେ କିନ୍ଦ୍ରାବା ଯେ କିଛି ଗୁଟେ କରି ନି ପାର। ଆର୍ ଜର୍ ବି ଆନୁଥିବା ବେଲେ ଔଷଧଟେ ଖାଇଦେଇକରି କେନ୍ କାମଟେ କରିପାରବେ, କି କାଣା ହଉଥିବା ବେଲେ କେନ୍ କାମଟେ କରି ହେସି, କି ବୁଲି ହେସି, କି ବସି ହେସି, କି ଉଠି ହେସି। ବାକି BP ବାହାରିଲା ବେଲେ ତ ପିଲାଟା ଶୋଇଥିବା ନା। ମୋରଟା ହେନ୍ତା ହେସି ବାକି ବୋଲୁନ୍ ତ, ମୁଇଁ କାହାରଟା ତ କହି ନି ପାରେ, ବାକି ମତେ, ହଁ। କେନ୍ ପଇସା 400 500 ଭିତରେ ହେଇତା, ଧରି କରି ଯିମୁ। ଏ ଦୁକାନ ଅଛି କେନ୍ ପଚର? ଏ ଚନ୍ଦ୍ରିକେ ପଚର। କେତେ? ହେମାନଙ୍କର ସାଙ୍ଗେ କଥା ନି ହେଲ? ଚନ୍ଦ୍ରି ମାନଙ୍କର ସାଙ୍ଗେ। କେତେ ଦେବ କା? ହେନ୍ ଚାଉଁଦାଇ କହେବ ସବୁ ଘିନିଦେବା ଆଜି। ସେ ଏନଭଲପ୍ ଫଲପ୍ ଅଠା ଟିକେ ଦେଇ ଦେସନ୍, ଦୁକାନ ବାଲେ ବି ଅଠା ଉଠି ଦେଇ ଦେସନ୍। ଏ ଚିଲର ପଇସା ତମେ କାଁ କରବ ଏଛେନ୍? ବାପା ମାନେ ଫାଇନାଲି ଗଲେ, ମୁଇଁ ନିଜେ ହେନ, ଆର୍ ଦୁଇ ବାପୁ ଯାଇଛନ୍। ଆରୁ କେନ ମୁଇଁ ସଡ଼ନ କାଟିଦେଲି ବେଲେ ମୁଇଁ କହିଦେସି ଆପଣମାନଙ୍କୁ ବୋଇଲେ। ଠିକ୍ ଅଛେ। ବହୁତ କମ୍ ନ ବସେଇଛେଁ ତେଲ୍, ସରି, ଦାଏଲ୍। ଆରୁ ତେଲ୍ ଟିକେ ନ ଦେଇଦେମି। ଆରୁ କେତେ, ଆମେ ତ ତିନି ଜଣ ଅଛୁଁ। ସେମାନେ କେତେବେଲେ ଆଇବେ ଯେ କିଏ ଜାନେ, ସନ୍ଧ୍ୟା ତକ୍ ଆଇବେ କେଁ ହେଲେ। ଆର୍ ମୋର୍ ବାପା ଟିକେ ଥିଲେ ଜହ ଦାଏଲ୍ ଖାଏସନ୍। ଆମର୍ ଘରେ କିଏ ଦାଏଲ୍‌କେ ପସନ୍ଦ ନି କରନ୍, ବାକି ନି ହେଲେ ନି ଚଲେ, ଥଣ୍ଡା ବି ଖାଏସି, ଦାଏଲ୍ ଧଇଲେ ସେ ଭାତ୍ ଖାଇ ବସବା, ହେଲେ ଟିକେ ନ ଖାଏବା, ବେଶୀ ନି ଖାଏ। ହେଥିର୍ଲାଗି ଆଜି ଟିକେ ନ ରାନ୍ଧିଦେଲି ତ। ନି ହେଲେ ତିନି ଜଣ ଅଛୁଁ ଯେ କି ନି ରାନ୍ଧିଥିଲେ ବି ଚଲିଯିତା। ବାକି ଆମର୍ ଘରେ ନି ରାନ୍ଧିଲେ ନି ଚଲେ, ଭାତ୍ ଦାଏଲ୍ ବାଧ୍ୟ ରାନ୍ଧବେ। ସେ ସୁମି ବି ଟିକେ ନ ପଛେ ନେବା, ନେଲେ ଦାଏଲ୍ ଟିକେ ଚଲେ। ପ୍ରେସରରେ ପାଏନ୍ ଟିକେ ଧୁଇ ଦେଇକିରି ଦେଇଦେଲି, ଦାଏଲ୍ ଟିକେ ଥିଲା କିନି ପ୍ରେସରରେ ଲାଗିଥିଲା ବେଲେ, ମୁଇଁ ତାକେ ଧୁଇଦେଲି, ଆର୍ ଦାଏଲ୍ ମୁଟା ହେଇଯାଇଥିଲା ବେଲେ ପାଏନ୍ ଟିକେ ଦରକାର ପଡୁଥିଲା ବେଲେ ବି ଦେଇଦେଲି ସେଥିରେ, ଆର୍ ଭାତ୍ ନି ହେବାର୍ ତେ। ଆଜି କିନି ସତ୍ କଥା ମୁଇଁ ଆପଣମାନଙ୍କୁ କହିଦଉଛେଁ, ମିଛ ନି କହେବାର୍। ଆମର୍ ଘରେ ଡେଞ୍ଜର ବେଲେ ଦୁଇଟା ଅଛନ୍, ଆମର୍ ସୁମି ଆର୍ ଛନ୍ଦା। ଇମାନେ କିନି ଏତେ ଇଟା କରବେ ଯେ ନି କହନ, ଦାଏଲ୍ ବି ନି ଖାନ୍, ବାକି ଦାଏଲ୍ ନି ହେଲେ ନି ଚଲେ। ଟିକେ ଟିକେ ନ ଗୁଲାବେ ଭାତେ, ବାକି ଦାଏଲ୍ ହେଲେ ହିଁ ଚଲେ। ଇ ଦୁଇ ଜଣ ବେଲେ ବହୁତ ବାଛିକିରି ଖାଏସନ୍, ମୁଇଁ ନାଁ ନି ଧରୁଥି, ସୁମି ସୁମି ବୋଲୁଥିମି। ଆମର୍ ଛନ୍ଦା ବି କିନି, ଆରେ ବାପରେ, ନି କହନ। କିଛି ନି କହେ, ବାକି ଭାତ୍ ନି ଖାଏ କିନି, ଉଠିକିରି ପଲେଇ ଯିବା। ନି ହେଲେ ଏକ ଦିନ ବି ମତେ ଇଟା ନି କରିଦେଲ କି, ସେଟା ନି କରିଦେଲ କି, ସେଟା ନି ଇଟା କରିଦେଲ ନି ବୋଲି ସୁମି ପଛେ କହିଦେସି। ଆର୍ ମୋର୍ ବାପା ବି କିନି, ତମେ ଯାହା ରାନ୍ଧିକିରି ଦିଅ, ତାହା ଖାଇଦେବେ। ଯଦି ନୁନ୍ ନି ଲଗେଇଥିଲେ ବି କିନି, ଏଥି ନୁନ୍ ନି ଲଗେଇ ଦେଇଦିଅ ନି ବୋଲ। ଆର୍ ଯେ ଖାଏବ ତ ତାର୍ ହିସାବେ ନୁନ୍ ଲଗାବ ବୋଲବେ ଆର୍ କହେବେ। ଆର୍ ଆମର୍ ସୁମି ଟିକେ ବେଲେ ଫେର୍ ବସେ କିନି, ଯଦି ଛୋଟ୍ ଅଛେ, ରୁଷିକିରି ଶୁଇଦେବା ବେଲେ ଝାଉ ଝୁଆ ପିଟି ଦେବା ବୋଲିକିରି ମୁଇଁ ବହୁତ ଡରି ମରସି। ଆର୍ ମୁଇଁ ଟିକେ ଡରେ, ଟିକେ ଡରି ଯାଏସି। ଏବେ ଏନ୍ତା ହଉଛେ, ଏବେ ଏନ୍ତା କରି ମତେ ଡର୍ ଲାଗୁଛେ, ନି ହେଲେ ଆଘ ନି ଡରୁଥି, ଆର୍ ଡରିଥିଲେ ମୁଇଁ ଇଟା ହେଇଥିତି କେଁ। ବାକି କିନି ଏବେ ବେଲେ ସେ BP ବାହାରଲା ଦିନୁ ଟିକେ ଟିକେ କଥାକେ ମତେ ବହୁତ ଡର୍ ଲାଗିଯାଉଛେ, କେନ୍ତା ଯେ ଶକ୍ ପଶିଗଲା ଲେଖାନ୍ ଲାଗିଯାଏସି। ଦେଖୁନ୍, ମୁଇଁ ତାହାକେ ଏଇଟାକେ ଛୋଟ୍ ଛୋଟ୍ କେନ୍ତା, ଏଇଟା କାଲିର ସେ ବାଇଗନ୍ ଭାଲ୍ ଟିକେ ଭଲ୍ଟା ବାହାରବା କେଁ ବୋଲି ଏଇଟା କାଟି ଦଉଛେଁ ଯେ ନାଇଁ ବାହାରବା। ଆନିଛେ ବାବୁ ଏଇଟା ବାଇଗଣ, ଦେଖୁନ୍। ହେଥିର୍ଲାଗି ନିଜେ ବଜାର କାଏଁ ନି କରିଯିବେ ଆର୍ ଲୋକକେ ଦେବେ ଆର୍ ଏନ୍ତା କରି ଗୁଲଗୁଲା ହେବେ। ଏଇଟା ବାକି କିଛି ନି ସେ। ମୁଇଁ ହେଥିର୍ଲାଗି ବେଗ୍ଟେ ଧରସି ଆର୍ କିନି, ମୁଇଁ ସେ ନାନୀର୍ ସାଙ୍ଗେ ଆମେ ଦୁଇ ଜଣ ପଲେଇ ଯାଏସୁଁ, ଧରିକିରି ପଲେଇ ଆଏସୁଁ। ଆର୍ ଯେତ୍କି ବାହାରବା, ଏତ୍କି ନ ବାଇଗଣ ଆନିଛେ କିନି ବେଲେ ମୁଇଁ କାଟିଦେମି, ଯେତ୍କି ବାହାରବା ସେତ୍କି କେ ବେସା ଟିକେ ରାନ୍ଧିଦେମି, ସରି, ଦହି ବାଇଗଣ ଟିକେ ରାନ୍ଧିଦେମି। ଆର୍ ଉଇଲ୍‌କେ କିନି, ଉଇଲ୍ ପୁର୍ଗା ଲେଖେନ୍ ପୁରା ଛୋଟ୍ ଛୋଟ୍ କରି ବେସାର୍ ଦେଇ ଦେଇକିରି ତାହାକେ ମୁଇଁ ରାନ୍ଧିଦେମି ନ। ମସଲା ଟିକେ ରାନ୍ଧିଦେଲେ ମୋର୍ ବାପା ଖାଏସନ୍, ମୋର୍ ବାପା ତ ଆଜ୍ ନି ନ, ହେଥିଲାଗି ମୁଇଁ ମସଲା ନି ରାନ୍ଧେ। ଏଟାକେ ସାଧା ବେସାର୍ ଟିକେ ରାନ୍ଧିଦେମି ଆର୍ ଦହି ବାଇଗଣ ଟିକେ କରିଦେମି। ଛନ୍ଦା ବି ଦହି ବାଇଗଣ ବେଲେ ବହୁତ ସୁନ୍ଦର କରି ଖାଏସି, ଆର୍ ଆମର୍ ସୁମି ବି ଖାଏସି, ଦୁଇ ଲୋକର୍ଟା ହେଇଗଲା। ଆର୍ ବେସାର୍ ଟିକେ ସୁମି ନି ଖାଏ, ଛନ୍ଦା ବହୁତ ଖାଏସି। ଭେଣ୍ଡି ବେସାର୍ ହଉ କି ବେସାର୍ ହଉ କି ଯେନ୍ଟା ବି ବେସାର୍ କରିଦେଇଛନ୍ ବେଲେ କିନି ସେ ବହୁତ ଖୁସ୍। ଆର୍ ମୁଇଁ ତାହାକେ ଆଜି ତାବାରେ ନି ଭାଜେନ ବୋଲଛେଁ, ସନ୍ତଲି ଦେମି ନ। ଛୋଟ୍ ଛୋଟ୍ ପିସ୍ କରି କରି କାଟିଦେଲି କିନି ହେଥିର୍ ଲାଗି। ଆର୍ ତାର୍ ଉପରେ ଦହିକେ ପରଝି ଦେମି। ଦେଖୁନ୍, ଲମ୍ବା ଲମ୍ବା କରି କରି ପୁରା ଛୋଟ୍ ଛୋଟ୍ କରି କାଟିଦେଲି। ତାରପରେ ଉଇଲ୍ ତିନିଟା ଆନିଛେନ। ଆର୍ ଗୁଟେ କେନ ଉଇଲ୍ ରଖଲି ଗା? ଦୁଇଟା ଅଛେ, ଆର୍ ଗୁଟେ କାଟମି, ଦୁଇଟା ହେଲେ ହେବା କେଁ? ନି ହୁଏ, ଆର୍ ଗୁଟେ ଉଇଲ୍ କାଟି ପକାମି। ବାକି ବଡ଼ ବଡ଼ ଉଇଲ୍ ଦେଖୁନ୍। ମୁଇଁ ତାହାକେ ଟିକେ କାଟିଦେମି, ଧୁଇଦେମି ଆର୍ ବେସାର୍ କରିଦେମି। ଦେଖୁନ୍, ତେଲ୍ ଗରମ ହେଇଗଲା। ଆର୍ ମୁଇଁ କଢ଼େଇରେ ଏକାକେ କିନି ବାଇଗଣକେ ସନ୍ତୁଲି ସନ୍ତୁଲି ଦେଇକରି ଖାଲି ଦେଇଦେମି ନ ଦହିକେ। ତାରପରେ ଦେଇଦେନି ଲେସୁନ୍ ମୁଡ଼େ, ଏଇଟା ପୁରା ଛଡ଼େଇକି ଦେଇଦେଲି। ମିର୍ଚା ଗୁଟେ କୁରକୁଟି କରି କାଟି ଦେଇଛେଁ, ଆର୍ ସୁରସୁ, ଆର୍ ଏଇଟା ହଳଦୀ ଡବାରେ ଦେଇଦେଇଛେଁ, ହେନ୍ତା ଦିଶୁଛେ। ଦେଖୁନ୍, ଦେଇଦେମି ତାରପରେ। ହେଇଗଲା ଦେଖ। ଏଥିରେ ଏକା ନୁନ୍ ଦେଇଦେମି ବେଲେ କିନି ଭଲ୍ ଭାବେ ସିଝି ପାରବା ବାଇଗଣଟା। ଦେଖୁନ୍, ଯେତେ ଲାଗ୍ବା ଦହିରେ ବି ଆର୍ ଏଥିରେ ବି ଯେତେ ଲାଗ୍ବାର କଥା ମୁଇଁ ଦେଇଦେଲି ସେଟାକେ। ଆଉ ତାହାକେ ଭଲ୍ ଭାବେ ମିଶେଇ ଦେମି। ହଲ୍ଦି ତ ନି ଦିଏଁ, ମିର୍ଚା ଗୁଣ୍ଡ ଟିକେ ପଛେ ବି ଦେମି। ଆମର୍ ଗୁଇ ଲାଗି ମିର୍ଚା ଗୁଣ୍ଡ ଦେବାକେ ନି ପଡୁଛେ କି ଗୁଇ ତ ନି ନା, ଏଥିରେ ଯେତେ ଦେଲେ ବି ଚଲୁଛେ ଏଟା। ଦେଖୁନ୍, ମୁଇଁ ତାହାକେ ଭଲ୍ ଭାବେ ମିଶେଇ ଦେଲି, ତାହାକେ ଢାପି ଦେମି। ଆର୍ ମୁଇଁ ଭାତ୍ ହେଲାନ ଟିକେ ଦେଖି ଯାଏସି, ଭାତ୍ ନି ହେବା କରିକିନି ଆଜି। ଦେଖୁନ୍, ତାହାକେ ଟିକେ ଥଣ୍ଡା ହେଇଯାଉ ଆର୍ ତାର୍ ଉପରେ କିନି ଦହିକେ ଫେଣ୍ଟି ଦେମି ଆର୍ ଦେଇଦେମି। ଆର୍ ଇଟା କିନି ଉଇଲ୍ ରାନ୍ଧମି, ସେଥିର୍ଲାଗି ବୋଲିକରି ବେସାର୍ ଟିକେ ବାଟି ଦଉଛେଁ, ଲେସୁନ୍, ମିର୍ଚା ଆରୁ ସୁର୍ସୁ। ଦେଖୁନ୍, ବାଟିଦେଲି ଏଇଟା, ସୁର୍ସୁ, ମିର୍ଚା ଆରୁ ଲେସୁନ୍ କରି। ଇ କରେଇରେ ଏକା ରାନ୍ଧିଦେମି। ଏଥିରେ ଦେଇଦେମି ସୁର୍ସୁ ତେଲ୍ ଟିକେ। ଉଇଲ୍‌ରେ ଟିକେ କିନି ସୁର୍ସୁ ତେଲ୍ ଟିକେ ପରଝିଲେ ଭଲ୍ ଲାଗ୍ସି। ଜିରା ଟିକେ ପରଝି ଦେଲି। ଦେଖୁନ୍, ଜିରା ଯେନ୍ତା ହେଇଗଲା କି ଦେଖୁନ୍, ତାହାକେ ଭଲ୍ ଭାବେ ଟିକେ ଭାଜି ଦେମି। ଆର୍ ଇଟା ଟିକେ ଟିକେ ହେଲେ କିନି ଦେମି ପାତଲ୍ଘଣ୍ଟା। ଏଥିରେ ବି ନୁନ୍ ନି ଦେବାଟା, ପାତଲ୍ଘଣ୍ଟା ଦେଲା ବେଲେ ନୁନ୍ ଦେଇଦେମି। ଦେଖୁନ୍, ଏଇଟା ହେଇଗଲାନି କି ଉଇଲ୍ ଟିକେ। ଆର୍ ଟିକେ ଲାଲ୍ ହେଇଯିବା ପାତଲ୍ଘଣ୍ଟା ଦେମି। ହେଲେ କଞ୍ଚା ବାସ୍ନା ଆଇବା ତାର୍ କି। ଉଇଲ୍ ହେଇଗଲାନ ଭଲ୍ ଭାବେ। ତାରପରେ ଦେଇଦେମି ପାତଲ୍ଘଣ୍ଟାକେ। ଏଥିରେ ଯେତେ ନୁନ୍ ଲାଗ୍ବା ସେତ୍କି ଦେଇଦେମି। ଏଥିରେ ଯେତେ ହଲ୍ଦି ଲାଗ୍ବା ସେତ୍କି ଦେଇଦେମି। ତାହାକେ ଭଲ୍ ଭାବେ ମିଶେଇଦେମି। ତାହାକେ ଟିକେ ଢାପି ଦେମି, ତାହେଲେ ପାତଲ୍ଘଣ୍ଟା ଭଲ୍ ଭାବେ ସିଝିଯିବା। ପାତଲ୍ଘଣ୍ଟା ବି ସିଝି ଆଇଲାନ ଯେ, ଭଲ୍ ଭାବେ ଟିକେ ନି ସିଝବାର୍ ଯେ। ଆର୍ ଟିକେ ହେବା ତେଲ୍, ହେଲାନ କାଁ ବୋଲି ଦେଖୁଥିଲି, ବାକି ନି ହେବା ତେଲ୍, ଆର୍ ଟିକେ ହେଇଯିବା। ଟିକେ ଭଲ୍ ଭାବେ ଘାଣ୍ଟି ଦେସି, ବେଲେ ଯେନ୍ ଟିକେ ଟିକେ କଞ୍ଚା ହେଇଥିବା ପାତଲ୍ଘଣ୍ଟା କି ତାର୍ ବାସ୍ନା ନି ଆସେନ। ଦେଖୁନ୍, ଆର୍ ଟିକେ ହେବା ତେଲ୍ ପାତଲ୍ଘଣ୍ଟା, ଦେଖି ପାରୁଥିବେ। ଆର୍ ଟିକେ ହେଇଯାଉ, ତାରପରେ ଯେ ବେସା ଦେମି। ଆର୍ ଟିକେ ନ ଢାପି ଦେମି ବେଲେ ଭଲ୍ ଭାବେ ସିଝିଯିବା। ହେଇଗଲାନ, ଦେଖୁନ୍, ଭଲ୍ ଭାବେ ହେଇଗଲା। ତାରପରେ କିନି ଯେନ୍ ବେସର ବାଟିଥିନି, ହେଟା ଦେଇଦେମି ଏବେ। ଜହ କରି ଟିକେ ହେବା କେଁ ଦେଖି ଦେଖସିଁ, ତାରପରେ ଯେ ଫିର୍ ଦେମି। ନି ହୁଏ, ଜହ ହେଇଯିବା କେଁ ବୋଲିଥିନି, ସବୁ ଦେଇଦେମି। ଆର୍ ଏଥିରେ ଚଟନି ପତରକେ ଦେଇଦେମି, ଧନିଆ ପତର। ମୁଇଁ ସବୁବେଲେ ଚଟନି ପତର ବୋଲସିଁ ଏଟାକେ, ଧନିଆ ପତରକେ ଦେଇଦେମି। ଆର୍ କିନି ତାହାକେ ଭଲ୍ ଭାବେ ଟିକେ ଫେର୍ ମିଶେଇ ଦେଇକିରି ଢାପି ଦେମି। ଏଟା ବେସାର ହେଇଗଲା ଦେଖୁନ୍, ଉଇଲ୍ ପାତଲଘଣ୍ଟାର। ଆର୍ ଇଟା ହେଇଗଲା ଦହି ବାଇଗନ୍। ପୁରା କମ୍ରୁ କମ୍ ତେଲ୍ରେ ହେଇଯାଏସି, ଏନ୍ତା କରି ଯଦି କରବେ ବେଲେ। ଦେଖୁନ୍, ଏଟା ହେଇଗଲାନ ଦହି ବାଇଗନ୍। ମତେ ଜଣେ ଗୁଟେ ନାନୀଟେ ପଚରଉଥିଲେ ଯେ, ତତେ ଆଇଟମ୍ କରବାର୍ ଲାଗି କଧରା ନି ଲାଗେ କାଏଁ ରେ ବୋଇଲେ ଯେ, ଆମେ ତିନ୍ ଜଣ ଥିଲେ ହେଲେ କିନି, ଆମେ ବି ତ ମୁନୁଷଟେ, ଆମକୁ ଯେନ୍ଟା ଇଚ୍ଛା ଲାଗ୍ବା ତ ସେଟା ଖାଏମୁ ବୋଇଲେ। ଆର୍ ମୁଇଁ କହେଲି ଯେ ପଛେ ବହୁତ ରେଶମି ହେଲା ଆର୍ ହସ୍ଲେ କେତନି କେତେ, ତତେ ନି ଖା ବୋଲିକରି ମୁଇଁ କହୁଛେଁ କାଁ ବୋଇଲେ। ଆର୍ ଆଜିଟା ବି ଏନ୍ତା ଦେଖସନ୍, ଆର୍ ନାନୀ କିନି, ତତେ କଧରା ନି ଲାଗେ କେନ୍ ଏନ୍ତା କରସୁ ଯେ ବୋଲସନ୍। ରହିଲି ତାହେଲେ।